ଫ୍ରେଣ୍ଡସ୍ ମାନେ, ୟୁନିଲ୍ୟାଣ୍ଡ ଆପ୍‌ର ପାର୍ଟ 2 ଭିଡ଼ିଓ ଆପଣମାନଙ୍କୁ ଆସବା କହିଥିନି, ତ ସେ ପାର୍ଟ 2 ଭିଡ଼ିଓ ଆମର ଆସିଗଲା। ତ ଫ୍ରେଣ୍ଡ ମାନେ, ଭିଡ଼ିଓକେ ମୂଲରୁ ଶେଷ ଯାଏଁ ଦେଖୁନ୍, ଆମେ ଜାନମା କି ୟୁନିଲ୍ୟାଣ୍ଡ ଆପ୍ସ ଆମେ କେନୁ ଡାଉନଲୋଡ୍ କର୍ମା, କେନ୍ତା କରି ଇନଷ୍ଟଲ୍ କର୍ମା, ଆଉ ତାର ୟୁଜର ଆଇଡି ଆଉ ପାସୱାର୍ଡ କେନୁ ଆନମା, ସେ ବିଷୟରେ ଆମେ ଏଇ ଭିଡ଼ିଓ ମାଧ୍ୟମରେ ଜାନମା। ତ ଭିଡ଼ିଓକେ ବିନା ସ୍କିପ୍ କରି ଦେଖୁନ୍, ମୂଲରୁ ଶେଷ ଯାଏଁ ମୁଇଁ ଆପଣଙ୍କୁ ଷ୍ଟେପ୍ ବାଇ ଷ୍ଟେପ୍ ବତାମି। ଦର୍ଶକ ବନ୍ଧୁ, ୟୁନିଲ୍ୟାଣ୍ଡ ଆପ୍ସ ଫାର୍ଷ୍ଟ ତ ଆମେ କେନ୍ତା କରି ଏଟାକେ ଡାଉନଲୋଡ୍ କର୍ମା। ତ ଆପଣଙ୍କର ମୋବାଇଲରେ କାଣା ହେବା, ଆପଣଙ୍କର ମୋବାଇଲରେ ପ୍ଲେ ଷ୍ଟୋର ଥିସି, ହେଲା। ତ ପ୍ଲେ ଷ୍ଟୋରକେ ଆମେ ଫାର୍ଷ୍ଟ ଯିମା। ତ ମୁଇଁ ଆପଣଙ୍କୁ ସ୍କ୍ରିନ୍ ରେକର୍ଡିଂ କରି ଆପଣଙ୍କର ଷ୍ଟେପ୍ ବାଇ ଷ୍ଟେପ୍ ଦେଖଉଛେ। ଏଟା ହଉଛେ ମୋର ମୋବାଇଲ। ତ ଆପଣଙ୍କୁ ଏଇ ମୋବାଇଲରେ ସ୍କ୍ରିନ୍ ରେକର୍ଡିଂ ଅନ୍ କରିଦଉଛେ, ଆଉ ଆପଣଙ୍କୁ ମୁଇଁ ଲେଫ୍ଟ ସାଇଡ୍‌ରେ ଦେଖାମି କି ଆପଣମାନେ ଷ୍ଟେପ୍ ବାଇ ଷ୍ଟେପ୍ କେନ୍ତା ଇନଷ୍ଟଲ୍ କରବେ, ଆଉ ୟୁଜର ଆଇଡି ଆଉ ପାସୱାର୍ଡ କେନୁ ଆନବେ, ଆଉ ଆପଣମାନେ ସେଥିରେ ଲଗ୍ଇନ୍ କରବେ, ସେ ବିଷୟରେ ଆମେ ଏଇ ଭିଡ଼ିଓ ମାଧ୍ୟମରେ ଜାନମା। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କରିଦେମା। ତ ଫାର୍ଷ୍ଟ ମୁଇଁ ମୋ ସ୍କ୍ରିନ୍ ଲକ୍‌ଟା ଖୋଲି ଦଉଛେ, ତାପରେ ଆପଣମାନେ ଦେଖିପାରୁଥିବେ ଯେନ୍ଟା କି ମୋର୍ ସ୍କ୍ରିନ୍ ରେକର୍ଡିଂଟା ଅନ୍ କରୁଛେ, ଅନ୍ ନି ହେବାର୍। ତାହେଲେ 1 ମିନିଟ୍ ଟିକେ ମତେ ଟାଇମ୍ ଦଉନ୍, ମୁଇଁ ଅନ୍ କରିଦଉଛେ, ହେଲା। ତ ୟୁନିଲ୍ୟାଣ୍ଡ ଆପ୍ ଯେନ୍ଟା କି ଆମର୍ ଇନଷ୍ଟଲ୍ କରବାରଟା ଆମେ ଷ୍ଟାର୍ଟ କର୍ମା ଇହାଦେ। ତ ମୋର୍ ସ୍କ୍ରିନ୍ ରେକର୍ଡିଂ ଦେଖୁନ୍ ଅନ୍ ହେଇଗଲା, ମୋର୍ ଲେଫ୍ଟ ସାଇଡ୍‌ରେ ଦିଶୁଛେ ମୋର୍ ସ୍କ୍ରିନ୍ ରେକର୍ଡିଂ ଯେନ୍ଟା କି ଅନ୍ ହେଇଗଲା। ଅନ୍ ହେଇସାରିଲା ପରେ ଆପଣମାନେ କାଣା କରବେ, ପ୍ଲେ ଷ୍ଟୋରକେ ଓପନ୍ କରିଦେବେ। ତ ଆପଣଙ୍କର ମୋବାଇଲରେ ପ୍ଲେ ଷ୍ଟୋର ସବକୋ ମୋବାଇଲରେ ଥିସି, ତ ପ୍ଲେ ଷ୍ଟୋରକେ ଆପଣ କାଣା କରବେ, ଓପନ୍ କରିଦେବେ। ତ ମୁଇଁ ଇନ ପ୍ଲେ ଷ୍ଟୋରକେ ଖୋଜୁଛେ, ହଁ, ପ୍ଲେ ଷ୍ଟୋରକେ ଇହାଦେ ମୁଇଁ ଓପନ୍ କରିଦେଲି। ଆପଣମାନେ ଦେଖିପାରୁଥିବେ ଇନ ପ୍ଲେ ଷ୍ଟୋର ଓପନ୍ ହେଇଗଲା। ଓପନ୍ ହେଇସାରିଲା ପରେ ଆପଣ ଇନ କାଣା କରବେ, ପ୍ଲେ ଷ୍ଟୋର ଠାନେ ଆପଣ ୟୁନିଲ୍ୟାଣ୍ଡ ଓଡ଼ିଶା ମାରବେ। କାଣା ମାରବେ? ୟୁନିଲ୍ୟାଣ୍ଡ ଓଡ଼ିଶା, ଯେନ୍ଟା କି ମୁଇଁ ଲେଖି ଦଉଛେ, ଆପଣ ଟାଇପ୍ କରବେ UNILERN, ୟୁନିଲ୍ୟାଣ୍ଡ ଓଡ଼ିଶା, ODISHA, ହେଲା, ୟୁନିଲ୍ୟାଣ୍ଡ ଓଡ଼ିଶା। ତ ମୁଇଁ ୟୁନିଲ୍ୟାଣ୍ଡ ଓଡ଼ିଶା ଲେଖି ଦଉଛେ ଏଠାନେ। ଲେଖି ଦେଇ ସାରିଲା ପରେ ଆପଣ କାଣା କରିବେ, ସର୍ଚ୍ଚ କରିଦେବେ। ସର୍ଚ୍ଚ କରି ସାରିଲା ପରେ ଯେନ୍ ଫାର୍ଷ୍ଟ ଅପସନ୍ ଆସବା ୟୁନିଲ୍ୟାଣ୍ଡ ଓଡ଼ିଶା ବୋଲିକରି, ତ ସେଟାକେ ଆପଣମାନେ ସିମ୍ପଲି ଇନଷ୍ଟଲ୍ କରିବେ। ଯେନ୍ଟା କି ଆପଣମାନଙ୍କୁ ଦେଖେଇ ଦଉଛେ ମୁଇଁ, ୟୁନିଲ୍ୟାଣ୍ଡ ଓଡ଼ିଶା, ଯେନ୍ ମୁଇଁ ପାସ୍ ଦେଇ ଦଉଛେ, ଆପଣ ହେଟାକେ କ୍ଲିକ୍ କରିବେ। ତ ମୁଇଁ ହେଟାକେ କ୍ଲିକ୍ କରିଦଉଛେ। କ୍ଲିକ୍ କରିଦେଇ ସାରିଲା ପରେ ଆମର ଇନଷ୍ଟଲ୍ ଅପସନ୍ ଶୋ ହେବା, ଯେନ୍ଟା କି ଆପଣମାନେ ଦେଖିପାରୁଥିବେ ଇନଷ୍ଟଲ୍ ଲେଖିଛି। ତ ଆପଣ ସେ ଇନଷ୍ଟଲ୍‌କେ କ୍ଲିକ୍ କରିଦେବେ, ଛୁଇଁ ଦେବେ। ତ ମୁଇଁ ଇନ ଇନଷ୍ଟଲ୍‌କେ ଆମେ କ୍ଲିକ୍ କରିଦେଲା। କ୍ଲିକ୍ କରିଦେଇ ସାରିଲା ପରେ ଆମର ଆପ୍ସଟା ଇନଷ୍ଟଲ୍ ହେବାରଟା ଷ୍ଟାର୍ଟ ହେଇଯିବା, ଯେନ୍ଟା କି ଆମର 21 MBର ଆପ୍ସଟା ରହେବା। ଆପଣଙ୍କର ଯଦି ନେଟୱାର୍କ ଷ୍ଟ୍ରଙ୍ଗ ଅଛେ, ତ 1 ମିନିଟ୍ ଭିତରେ ଆପଣଙ୍କର ଇନଷ୍ଟଲ୍ ହେଇଯିବା। ନେଟ୍ ଯଦି ଟିକେ ସ୍ଲୋ ଅଛେ, 2ରୁ 5 ମିନିଟ୍ ଆପଣମାନେ ୱେଟ୍ କରବେ। ଯେନ୍ଟା କି ଆମର ରୁରାଲ ଏରିଆ ଏ, ଯେନ୍ଟା କି ଆମର ବହୁତ ଗଅଁଲି ଗାଁଟେ ଏ, ନେଟୱାର୍କ ଲାଗି ଆମକୁ ବହୁତ ତକଲିଫ କରବାର ପଡ଼୍ସି, ଯେନ୍ଟା କି ଆମେ 8-10 କିଲୋମିଟର ବି ଯିବାର ପଡ଼୍ସି, ଯେନ୍ଟା କି ଭିଡ଼ିଓ ଅପଲୋଡ୍ କରବାର ଲାଗି ହେଲେ। ଗାଁରେ ତ ବହୁତ ସ୍ଲୋ ନେଟୱାର୍କ ଆଏସି, ଯେନ୍ଟା କି ଆପଣମାନେ ଯଦି 400 MBର ଭିଡ଼ିଓଟେ ବି ଯଦି ଆପଣମାନେ ଅପଲୋଡ୍ କରବେ ବେଲେ 8 ଘଣ୍ଟାରୁ 9 ଘଣ୍ଟା ଲାଗିଯାଏସି ଆମର ଗାଁରେ। ସେଥିଲାଗି ଆମର ପାଖର ଗାଁରେ ଯେନ୍ଟା କି 7-8 କିଲୋମିଟର, 10 କିଲୋମିଟର ଭିତରେ ଯେନ୍ ଗାଁ ମାନେ ଅଛେ, ସେ ଗାଁକେ ଯାଇକରି ଭିଡ଼ିଓ ମାନେ ଆମେ ଅପଲୋଡ୍ କରସୁଁ। ତ ଯେନ୍ଟା କି ମୋର୍ ଇନଷ୍ଟଲ୍ ହେଇଗଲା ଏଟା, କାଏଁ କି ମୁଇଁ ରାଉଟର ଲଗେଇଛେଁ ଘରେ, ଆପଣମାନେ ତ ଦେଖି ନି ପାରନ୍, ମୁଇଁ ଦେଖାମି ଗୁଟେ ଦିନ। ମୁଇଁ ଗୁଟେ ରାଉଟର ଲଗେଇଛେଁ, ତ ରାଉଟର ଲଗାଲା ଦିନୁ କାଣା ହଉଛେ, ମୋର୍ ନେଟ୍ ଟିକେ ଫାଷ୍ଟ ଚାଲୁଛେ, ଫାଷ୍ଟ ଚାଲୁଛେ। ତ ଟିକେ ଆପଣମାନଙ୍କୁ ଶୀଘ୍ର ଶୀଘ୍ର ବତାବାର ଲାଗି ଗୁଟେ ରାଉଟର ଲଗାବାର୍‌କେ ପଡ଼ଲା, ହେଲା। ତ ଦେଖୁନ୍, ଯେନ୍ଟା କି ମୋର୍ ୟୁନିଲ୍ୟାଣ୍ଡ ଆପ୍ସଟା ଇନଷ୍ଟଲିଂ ହଉଛେ। ଇନଷ୍ଟଲିଂ ସାରିଲେ ଆପଣଙ୍କୁ ମୁଇଁ ଷ୍ଟେପ୍ ବାଇ ଷ୍ଟେପ୍ ବତାମି କି ଆମେ ୟୁଜର ଆଇଡି କେନ୍ତା ଆନମା ଆଉ ପାସୱାର୍ଡ କେନ୍ତା ଆନମା ଯେ ଆପଣମାନଙ୍କୁ ମୁଇଁ ବତାମି। ଇନଷ୍ଟଲିଂ ହେଇ ସାରିଲା, ଦେଖୁନ୍, ଇନ ଓପନ୍ ଶୋ ହେଲା। ଆପଣମାନେ ଦେଖିପାରୁଥିବେ, ଇନ ମୋର୍ ୟୁନିଲ୍ୟାଣ୍ଡ ଓଡ଼ିଶା ଆପ୍ସ ଓପନ୍ ହେଇଗଲାନ। ଓପନ୍ ହେଇ ସାରିଲା ପରେ ଆମେ କାଣା କରମା, ଇନ ଓପନ୍ କରିଦେମା, ହେଲା। ଓପନ୍ ଠାନେ ଆମେ କ୍ଲିକ୍ କରିଦେମା। ତ ଦେଖୁନ୍, ସିମ୍ପଲି ମୁଇଁ ଓପନ୍ ଠାନେ କ୍ଲିକ୍ କରିଦେନି। ଓପନ୍ ଠାନେ କ୍ଲିକ୍ କରିସାରିଲା ପରେ ମୋର୍ କିଛି ଇ ପ୍ରକାର ୟୁନିଲ୍ୟାଣ୍ଡ ହେବା, ପ୍ରୋସେସିଂ ନେବା, ମୋର୍ ଆପ୍ସଟା ଷ୍ଟାର୍ଟ ହେଇଗଲା, ହେଲା। ଷ୍ଟାର୍ଟ ହେଇ ସାରିଲା ପରେ ଇନ ଆପଣମାନଙ୍କୁ ୟୁଜର ଆଇଡି ବା ୟୁଜର ନେମ୍ ଆଉ ପାସୱାର୍ଡ ମାଗବା। ତ ଆପଣମାନଙ୍କର ପାଖେ ତ ୟୁଜର ନେମ୍ ଆଉ ପାସୱାର୍ଡ ନାଇଁ ନ, ତ ଆପଣମାନେ କେନ୍ତା କରି ଲଗ୍ଇନ୍ କରବେ? ଦେଖୁନ୍, ମୁଇଁ ଆପଣମାନଙ୍କୁ ବତଉଛେଁ, ତ ଭିଡ଼ିଓକେ ମୂଳରୁ ଶେଷ ଯାଏଁ ଦେଖୁନ୍, ଆପଣ ସବୁ କିଛି ଜାଣିପାରବେ। ଦେଖୁନ୍, ଆମକୁ ୟୁଜର ନେମ୍ ଆଉ ପାସୱାର୍ଡ ମାଗଲା, ଯେନ୍ଟା କି ଆପଣମାନେ ସ୍କ୍ରିନ୍‌ରେ ବି ଦେଖିପାରୁଥିବେ, ଲଗ୍ଇନ୍ ବୋଲିକିରି ଆସିଛେ। ଇନ ଦେଖୁନ୍, ୟୁଜର ନେମ୍, ପାସୱାର୍ଡ, ଲଗ୍ଇନ୍ ଲେଖିଛେ, ହେଲା। ତ ୟୁଜର ନେମ୍ ଆମେ କେନୁ ଆନମା? ତ ଇନୁ ସିମ୍ପଲି ମୁଇଁ ବେକ୍ କରିଦେମି, ହେଲା। ଇନୁ ମୁଇଁ ବେକ୍ କରିଦେମି। ଏଟା ଥାଉ, ଆମେ କାଏଁ ପାସୱାର୍ଡ ଦରକାର ଅଛି ଆମକୁ, ୟୁଜର ନେମ୍ ଦରକାର, ଆମେ ୟୁଜର ନେମ୍ ଆର୍ ପାସୱାର୍ଡ ଖୋଜବାର ଅଛି। ଆପଣ କାଣା କରବେ, ପୋଷଣ ଆପ୍ସକେ ଓପନ୍ କରିଦେବେ। ଆପଣଙ୍କର ଯେନ୍ ପୋଷଣ ଆପ୍ସ ଅଛେ, ପୋଷଣ ଆପ୍ସକେ ଓପନ୍ କରିଦେବେ। ଓପନ୍ କରିଦେଇ ସାରିଲା ପରେ ଆପଣ କାଣା କରବେ, ଆପଣଙ୍କର ମୋର୍ ଅପସନ୍‌କେ ଯିବେ, ଯେନ୍ଟା କି ମୁଇଁ ଏଠାନେ କ୍ଲିକ୍ କରମି, ମୋର୍ ଅପସନ୍, ଯେନ୍ ମୋର୍ ଲେଖା ହେଇଛେ ରାଇଟ୍ ସାଇଡ୍‌ରେ ତଲେ, ସେ ମୋର୍ ଅପସନ୍‌କେ ଆପଣମାନେ କ୍ଲିକ୍ କରବେ। ଯେନ୍ଟା କି ମୋର୍ ସିଙ୍କ୍ରୋନାଇଜ୍ ଡାଟା ଫର୍ ଟୁଡେ ଲେଖୁଛେ, ଆଜିର ଡାଟା ସିଙ୍କ୍ରୋନାଇଜ୍ ହଉଛେ, କାଏଁ ଆଜି ସଣ୍ଡେ, ତ ତ ଆଜି କିଛି କାମ କରି ନି ହୁଏ। ଆଉ ଯେନ୍ କୌଣସି କାମ କରି ହେବା, ଆମେ ଯେନ୍ତା କି ଡେଲି ଟ୍ରାକିଂ କରସୁଁ, ଡେଲି ଟ୍ରାକିଂ ଆମର କରି ନି ହୁଏ, ଅନ୍ୟ କାମ, ଅଦର କାମ କରି ହେବା, ହେଲା। ତ ଇନ ମୋର୍ ଅପସନ୍ ଠାନେ ମୁଇଁ କ୍ଲିକ୍ କରିନି, ଯେନ୍ତା ମୋର୍ ଅଛେ, ତ ଇନ ମୁଇଁ ମୋର୍ ଠାନେ କ୍ଲିକ୍ କରିନି। ମୋର୍ ଠାନେ କ୍ଲିକ୍ କଲା ପରେ ଇନ ଦେଖୁନ୍, ଆପଣମାନେ ଦେଖିପାରୁଥିବେ, ଇନ ମୋର୍ ଠାନେ ଯେତେବେଳେ ମୁଇଁ କ୍ଲିକ୍ କରିନି, ଇନ ଭ୍ୟୁ ପ୍ରୋଫାଇଲ୍ ଲେଖା ହେଇଛେ। ଲେଖା ହେଇଛେ କାଣା? View profile. ତ ଭ୍ୟୁ ପ୍ରୋଫାଇଲ୍ ଠାନେ ମୁଇଁ କ୍ଲିକ୍ କରିଦେମି। ଯେତେବେଲେ ମୁଇଁ ଭ୍ୟୁ ପ୍ରୋଫାଇଲ୍ ଠାନେ କ୍ଲିକ୍ କରିଦେମି, ତଲକେ ଆପଣ ପୁରା ଖୋଲେଇ ଦେବେ। ତଲକେ ଆପଣ ଖୋଲେଇ ଦେଲା ପରେ ଇନ ଅଙ୍ଗନବାଡ଼ି କୋଡ୍ ଲେଖା ହେଇଛେ। ତ ଆପଣଙ୍କର ମୋବାଇଲରେ ବି ଅଙ୍ଗନବାଡ଼ି କୋଡ୍ ମାନେ ଥିବା, ତ ସେ କୋଡ୍ କେ ଆପଣ କାଣା କରିବେ? ନୋଟ୍ କରିଦେବେ। ଯେନ୍ତା କି ମୁଇଁ ଇନ ଅଙ୍ଗନବାଡ଼ି କୋଡ୍ କେ ମୁଇଁ ଇନ ନୋଟ୍ କରିଦଉଛେ। ମୁଇଁ ମୋର ଅଙ୍ଗନବାଡ଼ି କୋଡ୍, ଇନ ଅଙ୍ଗନବାଡ଼ି କୋଡ୍ କେ ନୋଟ୍ କରିଦଉଛେ। ହେଲା, ଇ ପ୍ରକାର ଆପଣମାନେ ଅଙ୍ଗନବାଡ଼ି କୋଡ୍ କେ ଗୋଟେ ଜାଗାରେ ନୋଟ୍ କରିଦେବେ। ତ ମୁଇଁ ଏখানে ନୋଟ୍ କରିଦେଲି, କାଁଜେ କି ଆମର ଇଟା ଯେନ୍ ଅଙ୍ଗନବାଡ଼ି କୋଡ୍ ଅଛେ, ଇଟା ହେଲା ଆମର ୟୁଜର ନେମ୍ ଆଉ ଇଟା ହେଲା ଆମର ପାସୱାର୍ଡ। ୟୁଜର ନେମ୍ ରେ ବି ଇଟା ଦେବେ ଆଉ ପାସୱାର୍ଡ ରେ ବି ଇଟା ଦେବେ, ତ ଆପଣଙ୍କର ୟୁନିଲ୍ୟାଣ୍ଡ ଆପ୍ସଟା ଓପନ୍ ହେଇଯିବା। ହେଲା, ତ ଭିଡିଓ ଟିକେ ଲମ୍ବା ହେଇପାରେ, ତ ଆପଣମାନେ ଟିକେ ଧୈର୍ଯ୍ୟର ସହିତ ଭିଡିଓକେ ଦେଖୁନ୍, କାହିଁକି ଆପଣ ଯଦି ଭିଡିଓକେ ଯଦି ମୂଲରୁ ଶେଷ ଯାଏଁ ଦେଖିଛନ୍, ତ ଆପଣଙ୍କୁ ଆଉ ଅନ୍ୟ କୌଣସି ଭିଡିଓ ଦେଖବାର୍କେ ନାଇଁ ପଡ଼େ, ଆପଣମାନେ ସବୁ ଜାନିଯିବେ। ତ ଏଠାନେ ମୁଇଁ ମୋର ୟୁନିଲ୍ୟାଣ୍ଡ ଆପ୍ ଯେନ୍ଟା ରହିଯାଇଥିଲା, ତ ଏଟା ଦେଖୁନ୍, ଯେନ୍ ବେକ୍ କରିଦେଇଥିନା ଆମେ, ସେନୁଟାକେ ସେଟାକେ କ୍ଲିକ୍ କରମା ପରେ ଆମର ସେନୁ ହିଁ ଷ୍ଟାର୍ଟ ହେଇଯିବା। ଯେନ୍ଟାକି ଆମର ଇନଷ୍ଟଲ୍ ହେଇକି ଅଛେ ମୋବାଇଲରେ, ତ ଆପଣ ସେ ୟୁନିଲ୍ୟାଣ୍ଡ ଆପ୍ସକେ ଆଉ ଥରେ ଟଚ୍ କରିଦେବେ। ଯେତେବେଳେ ଟଚ୍ କରିଦେବେ, ଆପଣଙ୍କର ୟୁନିଲ୍ୟାଣ୍ଡ ଆପ୍ସଟା ଓପନ୍ ହେଇଯିବା। ହେଲା, ଓପନ୍ ହେଇ ସାରିଲା ପରେ ଦେଖବେ, ଆମେ କେନ୍ତା କରି ୟୁଜର ନେମ୍ ଆଉ ପାସୱାର୍ଡ ଦଉଛୁଁ ଆଉ ଲଗ୍ଇନ୍ କେନ୍ତା କରୁଛୁଁ ଦେଖ। ତ ଯେନ୍ଟା କି ମୋର୍ ପ୍ରୋସେସିଂ ହଉଛେ, କାଁଜେ ନେଟ୍ ସ୍ଲୋ ଅଛେ। ଆପଣଙ୍କୁ କହୁଛେ, ଆମେ ପୁରା ଗହଲି ଗାଁର ଏ, ତ ନେଟୱାର୍କ ବହୁତ ସ୍ଲୋ ଏ, ହେଲା, ସେଥିର୍ ଲାଗି ଟିକେ ବହୁତ ଲେଟ୍ ଲାଗ୍ସି, ସେଥିର୍ ଲାଗି ମୁଇଁ କ୍ଷମା ମାଗୁଛେ ଆପଣମାନଙ୍କୁ। ଆପଣମାନେ ଭିଡିଓ ଟିକେ ଧୈର୍ଯ୍ୟର ସହିତ ଦେଖୁନ୍, ହେଲା। ତ ୟୁଜର ନେମ୍ ଜାଗାରେ ମୁଇଁ କ୍ଲିକ୍ କରମି, ଆଉ ଇ ଯେନ୍ ଅଙ୍ଗନବାଡ଼ି କୋଡ୍ ଲେଖିଛେ ମୁଇଁ, ଇ ଅଙ୍ଗନବାଡ଼ି କୋଡ୍ କେ ଟାଇପ୍ କରମି। ଆପଣଙ୍କର ଅଙ୍ଗନବାଡ଼ି କୋଡ୍ ଥିବା, ସେ ଆପଣ ସେଟାକେ ଦେବେ। ତ ଇନ ଯାର୍ ପୋଷଣ ଟ୍ରାକରରେ ଯେନ୍ ଅଙ୍ଗନବାଡ଼ି କୋଡ୍ ଥିବା, ସେ ଅଙ୍ଗନବାଡ଼ି କୋଡ୍ ଦେବେ। ତ ଇନ ମୁଇଁ ଅଙ୍ଗନବାଡ଼ି କୋଡ୍ କେ ଦେଇ ଦଉଛେ, ହେଲା, ମୁଇଁ ଦେଇ ଦଉଛେ। ପାସୱାର୍ଡ ଜାଗାରେ ସେମ୍ ଇ ଯେନ୍ କୋଡ୍ ଅଛେ, ସେ କୋଡ୍ କେ ପାସୱାର୍ଡ ଜାଗାରେ ବି ଆପଣମାନେ ଟାଇପ୍ କରିଦେବେ। ଆପଣଙ୍କର ଯେନ୍ କୋଡ୍ ଥିବା, ସେ କୋଡ୍ କେ ଆପଣମାନେ ଟାଇପ୍ କରିଦେବେ। ତ ଇନ ମୁଇଁ ଯେନ୍ଟା କୋଡ୍ ଯେନ୍ଟା ଏଟା କରିଦଉଛେ, କରିଦେଇ ସାରିଲା ପରେ, ହେଲା, କରିଦେଇ ସାରିଲା ପରେ ଆପଣ କାଣା କରିବେ? ଲଗ୍ଇନ୍ ଠାନେ କ୍ଲିକ୍ କରିଦେବେ। ତ ମୁଇଁ ଲଗ୍ଇନ୍ ଠାନେ କ୍ଲିକ୍ କରିଦଉଛେ, ହେଲା। ଲଗ୍ଇନ୍ ଠାନେ ମୁଇଁ ଯେତେବେଳେ କ୍ଲିକ୍ କରିଦେନି, ଲୋଡିଂ ଲେଖବା, କିଛି ସମୟ ଆପଣଙ୍କର ପ୍ରୋସେସିଂ ହେବା। ପ୍ରୋସେସିଂ ହେଇ ସାରିଲା ପରେ ଆପଣଙ୍କର ୟୁନିଲ୍ୟାଣ୍ଡ ଆପ୍ସଟା ଓପନ୍ ହେଇଯିବା, ହେଲା। ଓପନ୍ ହେଇଗଲା ପରେ ଆପଣ ଦେଖୁନ୍, ଇନ ଗଟ୍ ଇଟ୍, ଗଟ୍ ଇଟ୍ ଲେଖବା ବ୍ଲୁ କଲରରେ। ତ ଆପଣ ଯେତେ ଗଟ୍ ଇଟ୍, ଗଟ୍ ଇଟ୍ ଲେଖବା, ସବୁକେ କ୍ଲିକ୍ କରିଦେଇ ଯିବେ। କ୍ଲିକ୍ କରିଦେଇ ସାରିଲା ପରେ ଆପଣଙ୍କର ଦେଖୁନ୍ ଡ୍ୟାସବୋର୍ଡ, ୟୁନିଲ୍ୟାଣ୍ଡର ଡ୍ୟାସବୋର୍ଡଟା ଓପନ୍ ହେଇଗଲା। ତ ଦର୍ଶକ ବନ୍ଧୁ, ଆଜି ଆମେ ଏଇ ଭିଡିଓ ମାଧ୍ୟମରେ ଖାଲି ଏତ୍କି ଜାନମା। ନେକ୍ସଟ ଭିଡିଓରେ ଆମେ ଜାନମା କି ୟୁନିଲ୍ୟାଣ୍ଡ ଆପ୍ସ ଯେନ୍ ମଡ୍ୟୁଲ୍ ମାନଙ୍କର କଥା ଯେନ୍ ଆପଣମାନଙ୍କୁ କହିଲି, ସେ ମଡ୍ୟୁଲ୍ ଆମକୁ କେନ୍ତା କରି ମିଲବା, ଷ୍ଟେପ୍ ବାଇ ଷ୍ଟେପ୍ ଗୁଟେ ମଡ୍ୟୁଲ୍ରୁ ଆଉ ଗୁଟେ ମଡ୍ୟୁଲ୍ କେନ୍ତା କରି ଆମେ ବଢ଼ମା, ଗୁଟେ ଗୁଟେ ମଡ୍ୟୁଲ୍ରେ ଆମକୁ କାଣା ସବୁ ଟ୍ରେନିଂ ମିଲବା, ଆଉ ଯେନ୍ ଆମର କୋର୍ସ ମାନେ ଅଛେ, ସେ କୋର୍ସ ମାନେ କେନ୍ତା କରି ଆମେ କରିପାରମା, ସେ ବିଷୟ ଆମେ ନେକ୍ସଟ ଭିଡିଓରେ ଜାନମା। ତ ଦର୍ଶକ ବନ୍ଧୁ, ଯେନ୍ ମାନଙ୍କୁ ଏ ଭିଡିଓଟା ଭଲ ଲାଗଲା, ଭିଡିଓକେ ଗୁଟେ ଲାଇକ୍ କରବେ, ଆଉ କମେଣ୍ଟ ମାଧ୍ୟମରେ ଜଣାବେ କି ଆଉ ଅନ୍ୟ କାଣା କିଛି ଆପଣ ଜାନବାର ବାକି ରହେଲା କେଁ, ୟୁନିଲ୍ୟାଣ୍ଡ ବିଷୟରେ ଅନ୍ୟ କାଣା ଯଦି ଆପଣମାନଙ୍କୁ ଜାନବାର ଅଛେ, ତ କମେଣ୍ଟ ମାଧ୍ୟମରେ ଜରୁର କମେଣ୍ଟ କରବେ। ମୁଇଁ ଆପଣମାନଙ୍କୁ ଚେଷ୍ଟା କରମି କି ଆପଣମାନଙ୍କର ରିଲେଟେଡ୍ ଭିଡିଓ ଆନବାର ଲାଗି। ତ ଦର୍ଶକ ବନ୍ଧୁ, ରହୁଛେଁ।